କାହା କାହାକେ ପସନ୍ଦ ଲାଗ୍ସି କାଙ୍କଡ଼ ଖାଇବାର୍ ଲାଗି? ତ ହାଏ ଫ୍ରେଣ୍ଡ, ମୁଇଁ ଆସିଗଲି ଇଟା କାଙ୍କରି ବାରିକେ କାଙ୍କଡ଼ ଖୁଜବାର୍ ଲାଗି, କାଙ୍କଡ଼ ଖାଏମା ବୋଲିକରି। ତ ପଞ୍ଚାଦା ଆର୍ ମୁଇଁ ବହୁତ ଖୁଜା ଖୁଜି କରୁଛୁଁ ଇଟା, ପଞ୍ଚାଦା ତ ନାଇଁ ପାଇଲେ। ତାପରେ ମୁଇଁ ହାର ନାଇଁ ମାନେ ବୋଲିକରି ଖୁଜା ଖୁଜି ଚାଲିଛେ, ଦେଖୁନ୍। ତ ଫାଇନାଲି ଇଟା ଗୁଟେ ପାଇଗଲି, କରଲା ଡିର୍ ସାଙ୍ଗେ ମିଶିକରି ଅଛେ, ତ ନାଇଁ ମିଲୁଥାଇ। ତ ୱାଓ, ଦେଖିପାରୁଥିବ, ଇଟା ଗୁଟେ ମିଲିଗଲା। ତ ଇଟାକେ ନେମା ଆର୍ ଖାଏମା। ଦେଖୁନ୍ ପୁରା ଭ୍ଲଗ୍। ତ ତୁଲି ସାରଲିନ, ଏବେ ନେମା, ଏଟାକେ ଧୁଆ ଧୁଇ କର୍ମା ଆରୁ ଖାଏମା। ତ ଆସିଗଲି ଇଟା ପାଏନ୍ ଟାଙ୍କି ପାଖ୍କେ, ଇଟା ଧୁଆ ଧୁଇ କରି କରି ରେଡି କଲିନ, ଏବେ ନିମି ଘର୍। ତ ଦେଖୁନ୍, ତ ଆସିଗଲି ଘର୍, ତ ଚଖୁ ନାଇଁ ମିଲଲା ବେଲେ ପନକିଟି ଟିକେ କାଟି ପକାଲି, ଇଟା ଫଟାଫଟ ଟିକେ କାଟିଦେମେ। ତାପରେ ଖାଏମା। ଦେଖୁନ୍, କାଙ୍କଡ଼ିର ମଜା ଟିକେ ନେମା। ତ କଟାକଟି ଚାଲିଛେ। ତାପରେ ନୁନ୍ ଟିକେ ମିଶେଇ ଦେମା, ନୁନ୍ ଟିକେ ମିଶେଇ ମୁସା କରି ତାପରେ ଖାଏମା ଆମର୍ କାଙ୍କଡ଼ି। ତ ଦେଖୁନ୍, ଟେଷ୍ଟଟା ବହୁତ ମସ୍ତ ଲାଗୁଛେ ୟାର। ଆପଣମାନକେ ଭଲ୍ ଲାଗ୍ସି କି ନି ଯେ କମେଣ୍ଟ କରୁନ୍।